ବିନ୍ଧିଟା ମିଟିଂ ବସିଛ। ଇବା ଜିତୁ, କେଭେ ଆଇଲୁ ବୋ? ରବିବାର ଦିନ ଆଇଲି। ଏ ବୁଆ, ଆମେ କେନ୍ତା ନି ଦେଖଲୁ ତନେ? ଆଜ୍ କାଏଁ ବାର କହ ତ? ହେଥି ଲାଗିର୍ କହେସିଁ ବୋ, ପାଠ ଶାଠ କେ ପଢ, ଗାଁନେ ରହି ରହି ପୁରା ବେଡ଼ା ହେଇଗଲ। ଦିନ ବାର ଭି ନି ଜାନବାର୍। ଯେ ବହୁତ ଦିନ ଆଇଲୁ ବୋ, ପାର୍ଟି ଗୁଟେ ହଉ। ପାର୍ଟି ମୋର ବୋ। ହଁ, ସତେ। କେନ୍ତା ତତେ ଏଫିଡେଭିଟ କରିକିରି ଦେବି? ସତେ କହେସି। ହଁ ବୋ। ଆରେ ୟାର ସତେ ବୋ, ପାର୍ଟି ମୋର ଏ। ଖାଲି ତିରପାଲ ଆଉ ବତା ତମେ ଖୁଜ। କାଏଁ କହିଲେ କୁର୍ମାଟେ ଗାଡ଼ମା କିନି। ଏଖେନ୍ ଡେଲି ଭୁଜି ଭାତି ହେବା। କେନ୍ତା ହେ? ଚୁହ୍ଲାର ଅଙ୍ଗରା ମୁଟେ ନି ଲିଭେ। ଆଉ ଲିଭି ଗଲେ? ଆର୍ ଲିଭି ଗଲେ ଜୀବନ ଦେବୁ କାଏଁ? ଛପଟାମା ଫେର୍ ଘାଏ। ଆଜ୍ ଠାନୁ ତମର ଖାନା ବନ୍ଦ ହେ। ଖାଲି ପିନା।